ହରି। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ, ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଅଖଣ୍ଡ ମଣ୍ଡଳାକାରଂ ବ୍ୟାପ୍ତ ଯେନ ଚରାଚରଂ, ତତ୍ପଦ ଦର୍ଶିତ ଯେନ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଗୁ ଶବ୍ଦମ ଗୁଣାତୀତଂ, ରୁ ଶବ୍ଦ ରୂପ ବର୍ଜିତଂ, ରୂପ ଗୁଣ ଦ୍ୱୟ ନାସ୍ତି, ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଅଜ୍ଞାନ ତିମିର ନାଶಂ ଜ୍ଞାନାଞ୍ଜନ ଶଳାକୟା, ଚକ୍ଷୁର୍ନିମୀଳିତଂ ଯେନ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ନାରାୟଣଂ ନମସ୍କୃତ୍ୟଂ ନରଂ ଚୈବ ନରୋତ୍ତମଂ, ଦେବୀ ସରସ୍ୱତୀ ବ୍ୟାସଂ ତତୋ ଜୟମୁଦୀରୟେତ୍। ମୂକଃ କରୋତି ବାଚାଳଂ ପଙ୍ଗୁଂ ଲଙ୍ଘୟତେ ଗିରିଂ, ଯତ୍କୃପା ତମହଂ ବନ୍ଦେ ପରମାନନ୍ଦ ମାଧବ। ସଖା, ହରି ହେ ପରମ ବ୍ରହ୍ମ ଶୂନ୍ୟ ବ୍ରହ୍ମ ଦେହେ, ନାଦ ବ୍ରହ୍ମ ଶବ୍ଦ ବ୍ରହ୍ମ ବୋଲାଇ। ହରି ହେ ପରମ ବ୍ରହ୍ମ ଶୂନ୍ୟ ବ୍ରହ୍ମ ଦେହେ, ନାଦ ବ୍ରହ୍ମ ଶବ୍ଦ ବ୍ରହ୍ମ ବୋଲାଇ। ଅଲେଖ ବ୍ରହ୍ମ ନାମ ବ୍ରହ୍ମ ରସ, ଅଲେଖ ବ୍ରହ୍ମ ନାମ ବ୍ରହ୍ମ ରସ। ନା ବ୍ରହ୍ମ ନା ବ୍ରହ୍ମ ପ୍ରକାଶ ହେ ବ୍ରହ୍ମ ରୂପୀ ନିରାକାର। ସଖା, ବ୍ରହ୍ମାଣ୍ଡରେ ପୂରି ଅଛ ଦୁଇ ତାରି ଦୀନବନ୍ଧୁ, ଦୀନବନ୍ଧୁ ହେ। ଅନାକାର ହେଲ ସାକାର କୃପା ସିନ୍ଧୁ ହେ। ସଖା, ହରି ହେ ଅମନ୍ତ ମନ୍ତା ତ୍ରାଣ କର୍ତ୍ତା ହରି, ଅଦୃଷ୍ଟ ଦ୍ରଷ୍ଟା ସୃଷ୍ଟି କର୍ତ୍ତା କରି। ମୁଁ ବୁଝୁଛି ସବୁ ତୁମ୍ଭ ପ୍ରସାଦ। କି ଦେଇ ପୂଜିବି ନ ପାରେ ଜାଣି, କି ଦେଇ ପୂଜିବି ନ ପାରେ ଜାଣି। ଭକ୍ତି ଭାବ ମାତ୍ର ହୃଦୟେ ଘେନି ହେ ପିଣ୍ଡ ପ୍ରାଣ ସମ। ସଖା, ଏ ଭାବ ଘେନିବ ହେ ରାଧା ଦେବ ଦୀନବନ୍ଧୁ, ଦୀନବନ୍ଧୁ। ଶ୍ରୀ ଗୋଧୂଳି କର ଖେଳ ପରି କୃପାସିନ୍ଧୁ ହେ। ସଖା, ଆଜି ଏଇ ମଞ୍ଚରେ ବହୁତ ବଡ଼ ଜ୍ଞାନୀ ପଣ୍ଡିତମାନେ ଉପସ୍ଥିତ ଅଛନ୍। ହଁ, ହଁ। ତାଙ୍କର ଚରଣରେ ଆମେ ଶରଣାପନ୍ନ ଯାଉଛୁଁ। ହଁ। ତାଙ୍କର ସାମ୍ନାରେ ଦେଖବାର୍କେ ଗଲେ ଆମେ ଛୋଟ କୀଟରୁ ବହୁତ ହୀନ କୀଟ ସଦୃଶ ସଙ୍ଗେ ସମାନ ସଖା। ହଁ, ହଁ। ହଁ? ହରି ହେ ସଭା ମଧ୍ୟେ ବିଜ୍ଞାନୀ ପଣ୍ଡିତ, ସଭାସ୍ଥଳ କରିଛନ୍ତି ମଣ୍ଡିତ। ହରି ହେ ସଭା ମଧ୍ୟେ ବିଜ୍ଞାନୀ ପଣ୍ଡିତ, ସଭାସ୍ଥଳ କରିଛନ୍ତି ମଣ୍ଡିତ। ଶ୍ରୋତା ବକ୍ତା ହୋଇଛନ୍ତି ରୁଣ୍ଡିତ। ଶ୍ରୋତା ବକ୍ତା ହୋଇଛନ୍ତି ରୁଣ୍ଡିତ। ଦୀନ ସନ୍ତାନେ ନ କରି ଦଣ୍ଡିତ, କ୍ଷମିବ ହେ ଦୋଷ। ସଖା, ଜ୍ଞାନୀ ଆଶୀର୍ବାଦ ମୂଲ୍ୟ ସମ୍ପଦ ବ୍ରତ ହେଲେ, ବ୍ରତ ହେଲେ। ବୋଲେ ମିଳେ ଦିବ୍ୟ ସଦ ପରମ ପାଦ। ସଖା, ଆମର ଦାଦାଟେ ଆସିକରି କୃଷ୍ଣ କଳାରେ ମନମୁଗ୍ଧ ହେଇକରି 50 ଟଙ୍କା ପୁରସ୍କାର ଦେଲେ। ମା ମାତୃଶକ୍ତି ତାଙ୍କୁ ସଦା ସର୍ବଦା ସୁଖରେ ରଖିଥାଉ, ବୋଲ ଆନନ୍ଦେ ଏକବାର। ହରିବୋଲ। ତାଙ୍କ ଚଲାପଥରେ ପୁଷ୍ପବୃଷ୍ଟି ହଉ, ବୋଲ ଆନନ୍ଦେ ଏକବାର। ହରିବୋଲ। ଆଉ ଏକବାର। ହରି ହରିବୋଲ। ସଖା, କଥାରେ ଅଛେ। କାଣା? କେହି ରହି ନାହିଁ, ରହିବେ ନାହିଁଟି ଭବ ରଙ୍ଗ ଭୂମି ତଳେ। ଆଚ୍ଛା, ଆଚ୍ଛା। ସର୍ବେ ନିଜ ନିଜ ଅଭିନୟ ସାରି ବାହୁଡ଼ିବେ କାଳ ବଳେ। ସଖା, ଆମେ ଯେହେତୁ ଏ ପୃଥିବୀ ପୃଷ୍ଠ, ଏ ଧରା ପୃଷ୍ଠରେ ଅବତରଣ କରିଛୁ ସଖା, ଆମେ ସମସ୍ତେ ଗୁଟେ ଗୁଟେ କଳାକାର ଆଉ। ଆଚ୍ଛା, ଆଚ୍ଛା। ଆମର ଅଭିନୟ ସରିଗଲେ ଆମେ ସମସ୍ତେ ନିଜ ନିଜର ଘରକେ ଫେରି ଯିମା। କିନ୍ତୁ କଥାରେ ଅଛେ, କାଣା ଅଛେ? ଏ ବୈଚିତ୍ରମୟ ଦୁନିଆ ଯେ କେଡ଼େ ଶୋଭା ବିଳାସିନୀ, ସବୁବେଲେ ତାର ବୈଚିତ୍ରତାକୁ ବଢ଼େଇବାରେ ଚାଲିଛି। ହଁ। ସେ ବୈଚିତ୍ରତା ମଧ୍ୟରେ ସ୍ରଷ୍ଟା ପୁରୁଷଙ୍କର ବହୁତ କିଛି ଅବଦାନ ଅଛି ସଖା। କାଣା ଅଛେ? ସେ ମନ୍ତ ମନ୍ତା, ସୃଷ୍ଟିକର୍ତ୍ତା, ବାବା। ଆଦିକନ୍ଦ, ସଚ୍ଚିଦାନନ୍ଦ, ନନ୍ଦ ନନ୍ଦନ, ବିଶ୍ୱବନ୍ଦନ, ପ୍ରଭୁଙ୍କର ଚରଣରେ ଶରଣାପନ୍ନ ହୋଇ ସଖା। ହଁ। ଧୀର ମନ୍ଥର ଗତିରେ ଆଗକେ ବଢ଼ିଯିମା ସଖା। ଆଚ୍ଛା, ଆଚ୍ଛା। ଏ ମଞ୍ଚକେ ଯେ ଯେ ବି ଆସଲେ, ସମସ୍ତେ ନିଜର ଦେବାଦେବୀକେ ଡାକଲେ। ହଁ। ତ ଆମେ ବି ସେ ମାକେ ଟିକେ ଡାକମା। ମା ଗୋ, ତୁଇ ମୋର୍ ଦୟାମୟୀ ମା। ସିମେଲ ତଲ ରାନୀ ତୁଇ ଗୋ, ସମଲେଇ ଗୋ ତୋର୍ ନାଁ। ତୋର୍ ଦୁଆରେ ତୋର୍ ଦୁଆରେ ଡାକୁଛେଁ ମୁଇଁ, ଘାଏ ଦେଖା ଦେ ଗୋ ମା। ଲାଗି ଆର୍ କାଣା ଅନାଇଛେ ଜାନଛ? କାଣା? ଆନିଛେ ଲାଲ ସିନ୍ଦୁର, ଗୁମ୍ହା ମନ୍ଦାରର ମାଲା, ପିନ୍ଧାମି ବୋଲି ତୋତେ ମା, କରୁଛେ କେତେ ସର। ଆନିଛେ ଲାଲ ସିନ୍ଦୁର, ଗୁମ୍ହା ମନ୍ଦାରର ମାଲା, ପିନ୍ଧାମି ବୋଲି ତୋତେ ମା, କରୁଛେ କେତେ ସରଧା। ବାଜେ ଘଣ୍ଟ ହୁଳହୁଳି, ତୋର ଗୁଡ଼ି ପଡ଼େ ଗାଉଛୁ। ସିନ୍ଦୁର ବରଣୀ, ତୁଇ ତ ବିପଦ ନାଶିନୀ, ମୁଇଁ ତ ମାଗୁଛେଁ ତୋର ସାହାରା। ସଖା, ତୋର ଦୁଆରେ, ଦୁଆରେ ଡାକୁଛେଁ, ଖାଏ ଦେ ଭାତେ ଗୋ ମା। ତୋର ଦୁଆରେ ଡାକୁଛେଁ, ଖାଏ ଦେ ଭାତେ ଗୋ ମା। ହେ ମା, ହେ ମା। ତୋର ଦୁଆରେ ତୋର ଦୁଆରେ ଡାକୁଛେଁ, ଖାଏ ଦେ, ଖାଏ ଦେ ଗୋ ମା। ଦୁଆରେ ଡାକୁଛେଁ, ଖାଏ ଦେ, ଖାଏ ଦେ ଗୋ ମା। ଏଟା ହଉଛେ ବର୍ଥଡେ ପାର୍ଟି ସଖା। ବାର୍ଥଡେ। ଆଁ? ବାର୍ଥଡେ। ହଁ, ହଁ। କେ କସିଆ ଏ? ମୁଇଁ ତ ଟିକେ ଭଲ ଭାବେ ଜାନି ନାଇଁ ସଖା। ହଁ। ଆଁ? ହଁ। ଯେହେତୁ ଏ ମଞ୍ଚରେ ଅଛୁ, ଆଜି ସେ ମା ବାପା ନାଁ ଟିକେ ଧର୍ମା ସଖା। ହଁ। ଧର୍ମା ତ? ହଁ, ହଁ। ହୋ, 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 ହୋ। ସୁନ୍ଦରୁ ସୁନ୍ଦର, ମହୁରୁ ମଧୁର, ସୁନ୍ଦରୁ ସୁନ୍ଦର, ମହୁରୁ ମଧୁର, ଆପଦେ ବିପଦେ ସାହା ସେ ଦୁଇନା। ସଖା, ସୁନ୍ଦର ନୁ ବି ବହୁତ ସୁନ୍ଦର, ଆର୍ ମହୁନୁ ବି ବହୁତ ମିଠା। ହଁ। ସେ ଦୁଇଟା ନା କାଣା ଜାଣିଛ? କାଣା? ହେଁ? ଜଣେ ବାପା ଜଣେ ମା, ଏ ମନୁଆ, ଜଣେ ବାପା ଜଣେ ମା। ଜଣେ ବାପା ଜଣେ ମା, ଏ ମନୁଆ, ଜଣେ ବାପା ଜଣେ ମା। ସଖା, ମା ବାପା ଆମର୍ ଲାଗି କେତେ ଦୁଃଖ କଷ୍ଟ ସହିସିଥନ୍ ଜାନିଛ? ହେଁ? ହଁ, ହଁ। ଯେତେବେଲେ ଆମେ ଛୁଆଟେ ଥିସୁଁ, ହଁ। ମୋର୍ ଧନ, ମୋର୍ ସୁନା ରାନୀ ବୋଲିକରି ଆମକୁ ଘରେ ଖେଲଉଥିସନ୍। ହଁ। ଆର୍ ବାପା କାଣା କରସନ୍ ଜାନିଛ? କାଣା କରସନ୍? ହେଁ? ସକାଲୁ ଉଠିକରି ତାଙ୍କୁ ଭଲ୍ ନାଇଁ ଲାଗୁଥିଲେ ଭି, ମୋର୍ ଛୁଆ କୁଟୁମ୍, ମୁଇଁ ଯଦି ଆଜି କାମ କରି ନାଇଁ ଯିମି ବେଲେ, ମୋର୍ ଛୁଆ କୁଟୁମ୍‌କେ କାଣା ଖାଇବାର୍ କେ ଦେମି ବୋଲସନ୍ ସଖା? ହଁ। ହେଁ? ହଁ। ଆର୍ ଯେତ୍କି ତାକର୍ ଦୁଃଖ ଥିଲେ ଭି ସକାଲୁ ଉଠିକରି କାମ କରି ଯାଏସନ୍। ହଁ। ହେଁ? ଭାଏଲ୍ ମୋର୍ ଛୁଆ କୁଟୁମ୍, ମୁଇଁ ଯଦି କାମ କରି ନାଇଁ ଯିମି, ଭୁକେ ରହିଯିବେ ବୋଲିକରି। ହଁ। କେତେ ନାଇଁ ଦୁଃଖ କଷ୍ଟ ଆମର୍ ଲାଗି ସହିଛନ୍ ଆମର୍ ମା ବାପା ସଖା। ହଁ, ହଁ। ହେଁ? ହଁ। ମୋର୍ ଧନ ମୋର୍ ସୁନା ରାନୀ ବୋଲି ମା ଖେଲଉଥିସନ୍ ଘରେ ଘରେ ହୋ ସତେ, ମା ଖେଲଉଥିସନ୍ ଘରେ। ମୋର୍ ଛୁଆ କୁଟୁମ୍ ଖାଇବେ ବୋଲି ବାପା ଭିଜୁଥିସନ୍ ଝାଲେ ବାହାରେ ସତେ, ବାପା ଭିଜୁଥିସନ୍ ଝାଲେ। ମୋର୍ ଧନ ମୋର୍ ସୁନା ରାନୀ ବୋଲି ମା ଖେଲଉଥିସନ୍ ଘରେ ଘରେ ହୋ ସତେ, ମା ଖେଲଉଥିସନ୍ ଘରେ। ମୋର୍ ଛୁଆ କୁଟୁମ୍ ଖାଇବେ ବୋଲି ବାପା ଭିଜୁଥିସନ୍ ଝାଲେ ବାହାରେ ସତେ, ବାପା ଭିଜୁଥିସନ୍ ଝାଲେ। ଛାତି ଚିରି ମା ଯେନ୍ କ୍ଷୀର୍ ଖୁଆଇଛେ, ମୁଡ଼ର ଛାଲକେ ବାପା ଟୁଣେ ଯେନ୍ ମାରିଛେ। ଛାତି ଚିରି ମା ଯେନ୍ କ୍ଷୀର୍ ଖୁଆଇଛେ, ମୁଡ଼ର ଛାଲକେ ବାପା ଟୁଣେ ଯେନ୍ ମାରିଛେ। ଇ କଥା ନୁହେଁ ସେ ନୁଆଁ ରେ ମନୁଆ। ସଖା, ଜଣେ ବାପା ଜଣେ ମା, ଏ ମନୁଆ, ଜଣେ ବାପା ଜଣେ ମା। ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ସଖା, ମା ବାପାର୍ କାଣା କରିଥିସନ୍ ଜାନିଛ? ଯେତେବେଲେ ଆମେ ଛୋଟ୍ ଥିସୁଁ, କାନ୍ଦୁଥିସୁଁ, ତ ମା ତାର୍ ସବୁ କାମ ବୁତା ଛାଡ଼ି କରି ଆମର୍ ପାସ୍‌କେ ଦୌଡ଼ି ଆଏସି। ଆର୍ କେନ୍ତା କରସି ଜାନିଛ? ନିଜର୍ କୁଲେ ବସେଇ କରି ଦୁଲ୍ ରେ ପଟା ଦୁଲ୍, ଦୁଲ୍ ରେ ପଟା ଦୁଲ୍ କରି କରି ଆମକୁ ଖେଲଉଥିସନ୍, ଭାଏଲ୍ ମୋର୍ ଛୁଆ ଭର୍ତ୍ତି ଯିବା ବୋଲି କରି। ଆର୍ ବାପା କାଣା କରସନ୍ ଜାନିଛ? ଯେତେବେଲେ ଆମେ ଯାନି ଯାତ୍ରା ଦେଖି ଯାଏସୁଁ, ମୋର୍ ଛୁଆ ଭାଏଲ୍ ଦେଖି ନାଇଁ ପାରବା ବୋଲି ନିଜର୍ ଖନ୍ଦେ ନିଜର୍ ମୁଡ଼େ ବହି କରି ଆମକୁ ଯାନି ଯାତ୍ରା ଦେଖେଇ କରି ଆନସନ୍, ମୋର୍ ଛୁଆ ଖୁସ୍ ହେବେ ବୋଲି କରି ସଖା। କିନ୍ତୁ ଆଜିକାଲି ଛୁଆମାନେ କାଣା କରସନ୍ ଜାନିଛ? କାଣା କରସନ୍? ହେଁ? ସେଇ ମା ବାପାର ପ୍ୟାରକେ ଭୁଲି ଯାଇକରି 5 ମିନିଟ୍‌ର ପ୍ୟାରକେ ନିଜର୍ କରସନ୍। ହଁ, ହଁ। ଆର୍ ନିଜର୍ ମା ବାପାକେ ଗୁଡ଼େ ଏଡ଼େଇ ଦେସନ୍ ସଖା। ହଁ। ହେଁ? ସେମାନଙ୍କର ଯେନ୍ ଦୁଃଖ ସହିଥିସନ୍ ଆମର୍ ଲାଗି, ସେ ଦୁଃଖକେ ପାସରି ଦେସନ୍ ସଖା। କାଣା କେନି ଭୁଲବେ? ହେଁ? ହେ ମୋବାଇଲ ଜମାନା ଯେନ୍ ଦିନୁ ନି ଆଇଲା। ହଁ ସଖା। ହେ ଦିନୁ ଏକା ପିଲାମାନେ ବରବାଦ ହଉଛନ୍। ହେନ୍ତା କେଁ? ସେଟା ନି କେଁ? ଫ୍ରି ଫାୟାର କି କାଣା, କାଣା ହୋ? ଗେମ୍। ହେନ୍ତା କେଁ? ହଁ ଗୋ। ଛୁଆକେ ସକିଲି ଲରି ଗୀତ ଗାଇ ମା ଦୁଲାସି ଦୁଲ ପଟା ଘରେ ହୋ ସତେ, ମା ଦୁଲାସି ଦୁଲ ପଟା। ଯାନି ଯାତରାକେ ଦେଖି ଗଲେ ସତେ, ଖନ୍ଦେ ବସେଇଥିସନ୍ ବାପା ବାହାରେ ସତେ, ମୁଡ଼େ ବସେଇଥିସନ୍ ବାପା। ଛୁଆକେ ସକିଲି ଲରି ଗୀତ ଗାଇ ମା ଦୁଲାସନ୍। ଆଜ୍ଞା ଗୋଟେ ଆସିକରି ଏହି ମା ବାପାର ଗୀତରେ ମନମୁଗ୍ଧ ହେଇକରି 100 ଟଙ୍କା ପୁରସ୍କାର ଦେଲେ। ମା ମାତୃଶକ୍ତି ତାଙ୍କୁ ସଦା ସର୍ବଦା ସୁଖରେ ରଖିଥାଉ, ବୋଲ ଆନନ୍ଦେ ଏକବାର। ହରିବୋଲ। ତାଙ୍କ ଚଲାପଥରେ ପୁଷ୍ପବୃଷ୍ଟି ହଉ, ବୋଲ ଆନନ୍ଦେ ଏକବାର। ହରିବୋଲ। ଆଉ ଏକବାର। ହରିବୋଲ। ଏ ଭମରରେ, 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 ଫୁଲକେ ଅଥା ନାଇଁ କରନ ଭମରରେ, ଫୁଲକେ ଅଥା ନାଇଁ କରନ ଭମରରେ। ସଖା, ହେଁ? ଭମରରେ, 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 ଅଥା ନାଇଁ କରନ ଭମରରେ, ଫୁଲକେ ଅଥା ନାଇଁ କରନ ଭମରରେ। ଚଲି ବୁଲି ଫୁଲ ନାଇଁ ପାରେ ବୋଲି, ନାଇଁ ପାରେ ବୋଲି, ନାଇଁ ପାରେ ବୋଲି। ଚଲି ବୁଲି ଫୁଲ ନାଇଁ ପାରେ ବୋଲି, ନାଇଁ ପାରେ ବୋଲି, ନାଇଁ ପାରେ ବୋଲି। ସଖା, ତୁଇ ନେବୁ କା ଚୁମି ଗାତା ଜୀବନ ଭମରରେ, ଭମରରେ, ଭମରରେ। ଭମରରେ, ଭମରରେ, ଫୁଲକେ ଅଥା ନାଇଁ କରନ ଭମରରେ, ଫୁଲକେ ଅଥା ନାଇଁ କରନ ଭମରରେ। ସଖା, ଆରେ ତୁଇ ସିନେ ଭମର ତୋର୍ ଖୁସି ଲାଗି ବସି ଦେଇଛୁ ରେ ଫୁଲେ। ଦେଖିବୁ ଭମର ଏ ମୋର୍ ଖାତାକେ ବସାମି ମୋର୍ କୁଲେ। ତୁଇ ସିନେ ଭମର ତୋର୍ ଖୁସି ଲାଗି ବସି ଦେଇଛୁ ରେ ଫୁଲେ। ଦେଖିବୁ ଭମର ଏନେ ମୋର୍ ଖାତାକେ ବସାମି ମୋର୍ କୁଲେ। ମୋର୍ ଲାଗି ସିଏ ତାର୍ ଲାଗି ମୁଇଁ ତାର୍ ଲାଗି, ମୁଇଁ ତାର୍ ଲାଗି। ମୋର୍ ଲାଗି ସିଏ ତାର୍ ଲାଗି ମୁଇଁ ତାର୍ ଲାଗି, ମୁଇଁ ତାର୍ ଲାଗି। ସଖା, ସତେ ରାଧା ନେ ଅଛେ ତ ମୋର୍ ଜୀବନ ଭମରରେ, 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 ଫୁଲକେ ଅଥା ନାଇଁ କରନ ଭମରରେ, ଫୁଲକେ ଅଥା ନାଇଁ କରନ ଭମରରେ। ସଖା, ଆର୍ ଗୁଟେ କଥା ତୁଇ ଜାନିଥା। ଅଲଗା ଫୁଲେ। ଡାକିବୁ ଭମର ଆଏଲେ ମୋ ରାଧା, ତାକେ ବସାମି ମୋର୍ କୁଲେ। ଆର୍ ଗୁଟେ କଥା ତେ ଜାନିଥା ମଙ୍ଗଳେ, ବସବୁ ଯାଇ ଅଲଗା ଫୁଲେ। ଡାକିବୁ ଭମର ଆଏଲେ ମୋ ରାଧା, ତାକେ ବସାମି ମୋର୍ କୁଲେ। ତାର୍ ଲାଗି ମୁଇଁ ମର୍ ଲାଗି, ସିଏ ମୋର୍ ଲାଗି, ସିଏ ମୋର୍ ଲାଗି। ତାର୍ ଲାଗି ମୁଇଁ ମର୍ ଲାଗି, ସିଏ ମୋର୍ ଲାଗି, ସିଏ ମୋର୍ ଲାଗି। ସଖା, ସତେ ରାଧା ନେ ଅଛେ ତ ମୋର୍ ଜୀବନ ଭମରରେ। ଭମରରେ, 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 ଭମରରେ। ଫୁଲ୍‌କେ ଅଥା ନାଇଁ କରନ, ଫୁଲ୍‌କେ ଅଥା ନାଇଁ କରନ, ଭମରରେ। ଏଇ ଭମରରେ ଗୀତରେ ଆମର୍ ଗୁରୁଶ୍ରୀ ରାମଚନ୍ଦ୍ର ସୁନା ଆଜ୍ଞାଙ୍କର ଗୀତ ସାରା ପଶ୍ଚିମ ଓଡ଼ିଶାରେ ଚହଲ କରୁଛି। ଯେନ୍ତା ହେଲା ବିହା ଜାଗାରେ ବି ଭମରରେ ବାଜଲା, ତା ସଙ୍ଗେ ସଙ୍ଗେ ଡିଜେରେ ବି ଭମରରେ ବାଜଲା। ଏନ୍ତିକରି ଆମର୍ ଦର୍ଶକ ବନ୍ଧୁ ଯେନ୍ତା ହଉଛନ୍, ଆମର୍ ୟୁଟ୍ୟୁବ ଚ୍ୟାନେଲ ଯେନ୍ଟା ଡଣ୍ଡ ଜଗତର ପହଲା କରି ୟୁଟ୍ୟୁବ ଚ୍ୟାନେଲ ହେଲା ଏମଏଲବି ଷ୍ଟାର, ଯେନ୍ଟା ହଉଛନ୍ ଆମର୍ ପାଖର କନ୍ଦାଗାଡ଼ ଏମଏଲବି ଷ୍ଟାର ହେଲା ମୋହନଲାଲ ବାରିକ, ସେ ଆଜ୍ଞା ତଥା ରୟ ସମ୍ବଲପୁରୀ ୟୁଟ୍ୟୁବ ଚ୍ୟାନେଲ, ଏ ଆଜ୍ଞା ଆସିକରି ଆମର୍ କୃଷ୍ଣ ଅଭିନୟରେ 50 ଟଙ୍କା ପୁରସ୍କୃତ କରିଛନ୍। ଆମର୍ ମାତୃଶକ୍ତି ମହିଳା ଡଣ୍ଡ ତରଫରୁ ଆଜ୍ଞାମାନଙ୍କର ଚ୍ୟାନେଲ ଆଗକେ ଆଗକେ ଯାଉ ବୋଲି ଆମେ ମାଙ୍କ ଠାରେ ଗୁହାରି କରୁଛୁଁ। ତ ସଙ୍ଗେ ସଙ୍ଗେ ଏ ପାଖେ ଅଛନ୍ ଓକେ ମିଡିଆ, ଏମଏଲବି ଷ୍ଟାର ତଥା ରୟ ସମ୍ବଲପୁରୀ, ତ ସଙ୍ଗେ ସଙ୍ଗେ ବିଜ୍ଞାନ କୁମାର ଆଜ୍ଞା ଆମର୍ କୃଷ୍ଣ ଅଭିନୟରେ 101 ଟଙ୍କା ପୁରସ୍କୃତ କରିଛନ୍। ଆମର୍ ଅନୁଷ୍ଠାନ ତରଫରୁ ତଥା ମା ମାତୃଶକ୍ତି ମହିଳା ଡଣ୍ଡ ତରଫରୁ ଆଜ୍ଞାକୁ ଅନେକ ଅନେକ ନମସ୍କାର ସହିତ ଧନ୍ୟବାଦ। ଜୟ କଳା। ଥିବା ଯାଏ ଭାବୁଥିଲି ମୁଇଁ, ମୋ ରାନୀ ବସିଛେ ମୋର୍ କୁଲେ। ଗୁଟେ କଥା ତୁଇ ଜାନିଥା ମଙ୍ଗଳେ, ବସବୁ ଯାଇ ଅଲଗା ଫୁଲେ। ଥିବା ଯାଏ ଭାବୁଥିମି ମୁଇଁ, ମୋ ରାନୀ ବସିଛେ ମୋର୍ କୁଲେ। ବୋଲେ ବସି ଖଣ୍ଡେ ମୁଡ଼ ଲାଦି ଦେବା, ମୁଡ଼ ଲାଦି ଦେବା, ମୁଡ଼ ଲାଦି। ବୋଲେ ବସି ଖଣ୍ଡେ ମୁଡ଼ ଲାଦି ଦେବା, ମୁଡ଼ ଲାଦି ଦେବା, ମୁଡ଼ ଲାଦି। ସଖା, ଦୁଇଟା ଦେହ ସିନା ମୋର୍ ଗୁଟେ ଜୀବନ ଭମରରେ, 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 ଭମରରେ। ଫୁଲ୍‌କେ ଅଥା ନାଇଁ କରନ ଭମରରେ, ଫୁଲ୍‌କେ ଅଥା ନାଇଁ କରନ ଭମରରେ। ବିଘ୍ନରାଜ ଆଜ୍ଞା ଆମର୍ କୃଷ୍ଣ ଭୂମିକାରେ 20 ଟଙ୍କା ଦେଇଛନ୍। ଆଉ ଗୁଟେ କାଣା କହିଲେ? ଡବଲ ବିଘ୍ନରାଜ, ସେ ଆଜ୍ଞା 20 20 40 ଟଙ୍କା ଦେଇଛନ୍। ଏବଂ ପ୍ରେମ ବାବୁ ଆଜ୍ଞା, ସେ ଆଜ୍ଞା ଆମର୍ କୃଷ୍ଣ ଅଭିନୟରେ 100 ଟଙ୍କା ଦେଇଛନ୍। ଆମର୍ ମା ମାତୃଶକ୍ତି ମହିଳା ଦଳ ତରଫରୁ ଆଜ୍ଞାମାନକୁ, ଯେତେ ମୋର୍ ଆଜ୍ଞା ତଥା ଗୁରୁଜନ ତୁଲ୍ୟଙ୍କୁ ଆମେ ଅନେକ ଅନେକ ନମସ୍କାର ଜ୍ଞାପନ କରୁଛୁଁ। ବୋଲ ଆନନ୍ଦ ଏକ ବାର ହରି ବୋଲ। ସଖା, ଆଜି ଏଇ ମଞ୍ଚରେ ଯେହେତୁ ଉପସ୍ଥିତ ଅଛୁ ସଖା, ସେ ମିଛ ମାୟା ସଂସାରକେ ଟିକେ ଯିମା ସଖା। ମିଛ ମାୟା ସଂସାର। ଯିମା ତ? ଏ ସଖା। ଆଁ? ମିଛ ମାୟା ସଂସାର କେନ୍ଟା ହୋ? କହମି କେଁ? ହଁ। ଆଁ? ହଁ। ଇଟା ସବୁ ହୋ ମିଛ ମାୟା ସଂସାର। ଇଟା? ହଏ। ଇଟା ସେ ହାଟ ବଲ। ହଁ। ହଁ, ହଁ। ଆଁ? ଆରେ ଚିର ନୁହେଁ ତର ଏହି କଳେବର, ଜନ୍ମ ହେଲେ ମୃତ୍ୟୁ ସାର। ଗୁରୁ ବାକ୍ୟ ଯଦି ମାନି ନ ପାରୁଛୁ, ତାହାକୁ ନିନ୍ଦା ନ କର। ସଖା, ଚିର ନୁହେଁ ତର ଏହି କଳେବର, ଜନ୍ମ ହେଲେ ମୃତ୍ୟୁ ସାର। ଗୁରୁ ବାକ୍ୟ ଯଦି ମାନି ନ ପାରୁଛୁ, ତାହାକୁ ନିନ୍ଦା ନ କର। ଆମେ ଯଦି ଗୁରୁର କଥା ମାନି ନାଇଁ ପାରମା, ମୋର୍ ଗୁରୁ ଏନ୍ତା କଲେ ସେନ୍ତା କଲେ ବୋଲି ଆମେ ତାଙ୍କୁ ନିନ୍ଦା କାଏଁଜେ କର୍ମା? ଆର୍ ପାପର ଭଗିଦାର କାଏଁଜେ ହେମା ସଖା? ଯିମା ତ? ଆଁ? ଚିର ନୁହେଁ ତର ଏହି କଳେବର, ଜନ୍ମ ହେଲେ ମୃତ୍ୟୁ ସାର। ଗୁରୁ ବାକ୍ୟ ଯଦି ମାନି ନ ପାରୁଛୁ, ତାହାକୁ ନିନ୍ଦା ନ କର। ସତ କଥା କହି ନ ପାରୁଛ ଯେବେ, ମିଛ ମଧ୍ୟ କୁହ ନାହିଁ। ପାଗଳରେ ମିଛ ମଧ୍ୟ କୁହ ନାହିଁ। ଧର୍ମ ପଥେ ଚଲି ନ ପାରୁଛ ଯେବେ, ଅଧର୍ମ କରୁ କିମ୍ପାଇଁ? ଆରେ ପାଗଳା ମନ, ନୀତି ମାନୁଥା ଗୁରୁର ବଚନ ଯେ, ନିଶ୍ଚେ ଲଭିବୁ ତୁ ଦିବ୍ୟ ଜ୍ଞାନ ଯେ। ଆରେ ପାଗଳା ମନ, ପାଗଳା ମନ, ପାଗଳା ମନ ରେ। ସଖା, ନିଜ ମାଂସ ଯଦି ପରକୁ ନ ଦେବୁ, ପର ମାଂସ ନ ଭକ୍ଷିବୁ, ପାଗଳାରେ ପର ମାଂସ ନ ଭକ୍ଷିବୁ। ସଖା, ଭିକାରୀକୁ ଭିକ ଦେଇ ନ ପାରିଲେ, ଦେଇ ନ ପାରିଲେ, ଦେଇ ନ ପାରିଲେ, ଭିକାରୀକୁ ଭିକ ଦେଇ ନ ପାରିଲେ, ଦେଇ ନ ପାରିଲେ, ଦେଇ ନ ପାରିଲେ। ସଖା, ଯଦି ଭିକାରୀକେ ଭିକ୍ ନାଇଁ ଦେଇ ପାରମା, ତାର୍ ଥାଳ କାଏଁ ଯେ ଭାଙ୍ଗମା? ଆହା, ଥାଳ ତାର ନ ଭାଙ୍ଗିବୁ। ଆହା, ଥାଳ ତାର ନ ଭାଙ୍ଗିବୁ ରେ, ଆରେ ପାଗଳା ମନ। ହେ ନୀତି ଭଜୁଥା ତୁଇ ହରି ନାମ। ହେ ନୀତି ଭଜୁଥା ତୁଇ ହରି ନାମ ରେ, ଆରେ ପାଗଳା ମନ। ଯେବେ, ନ ପାରୁଛ ଯେବେ, ନ ପାରୁଛ ଯେବେ। ସଖା, ଯଦି ଅନ୍ନ ଦାନ ଦେଇ ନାଇଁ ପାରମା, ହଁ। ଅନ୍ନରେ କାଁ ହେଲା ଯେ ଧୁଲି ମାରମା ହୋ? ଏଁ? ଆହା, ଅନ୍ନରେ ଧୁଲି ନ ମାର। ଆହା, ଅନ୍ନରେ ଧୁଲି ନ ମାର ରେ, ଆରେ ପାଗଳା ମନ। ଏ ନିତି ଭଜୁଥାତି ହରି ନାମ। ନିତି ଭଜୁଥାତି ହରି ନାମ ରେ, ଆରେ ପାଗଳା ମନ। ଆୟତ ବାରିକ ଆଜ୍ଞା ଆମର କୃଷ୍ଣ କଳାରେ ମନମୁଗ୍ଧ ହେଇକରି, ଆୟୁଷ ବାରିକ ଆଜ୍ଞା କୃଷ୍ଣ କଳାରେ ମନମୁଗ୍ଧ ହେଇକରି 50 ଟଙ୍କା ପୁରସ୍କାର ଦେଲେ। ମା ମାତୃଶକ୍ତି ତାଙ୍କୁ ସଦା ସର୍ବଦା ସୁଖରେ ରଖିଥାଉ ବୋଲ ଆନନ୍ଦେ ଏକବାର। ହରିବୋଲ। ତାଙ୍କ ଚଲାପଥରେ ପୁଷ୍ପବୃଷ୍ଟି ହଉ ବୋଲ ଆନନ୍ଦେ ଏକବାର। ହରିବୋଲ। ଆଉ ଏକବାର। ହରି ହରିବୋଲ। କୁଞ୍ଜ ସର୍ଭଂ ଏବଂ ସ୍ପେସିଆଲ ଚାହାବାଲା ଦାରା ସିଂ ଆଜ୍ଞା, ସ୍ପେସିଆଲ ଚାହାବାଲା ଆମର ଯେନ୍ଟା ହଉଛନ୍ ଷ୍ଟେଜର କଳାକାରମାନକୁ ଅନାନିଆ କରୁଛନ୍, ସ୍ପେସିଆଲ ଚାହାବାଲା ଦାରା ସିଂ ଆଜ୍ଞା। ସେ ଆଜ୍ଞା ଆମର କୃଷ୍ଣ ଅଭିନୟରେ 20 ଟଙ୍କା ଦେଇଛନ୍, ଆଉ ସେ କୁଞ୍ଜ ଆଜ୍ଞା ଆସିକରି 50 ଟଙ୍କା ଦେଇଛନ୍। ଆମର ଅନୁଷ୍ଠାନ ତରଫରୁ ଆଜ୍ଞାକୁ ଅନେକ ଅନେକ ଧନ୍ୟବାଦ। ଜୟ ହିନ୍ଦ। ସଖା, ହରି ହେ ଧୀରେ ଘେନ ହେ ବିଜ୍ଞାନୀ ପଣ୍ଡିତ, ରାଧା କୃଷ୍ଣ ଦିବ୍ୟ ରସ ଅମୃତ। ହରି ହେ ଧୀରେ ଘେନ ହେ ବିଜ୍ଞାନୀ ପଣ୍ଡିତ, ରାଧା କୃଷ୍ଣ ଦିବ୍ୟ ରସ ଅମୃତ। ବାଢ଼ନ୍ତି ଶୁକ ପିଅନ୍ତି ପରୀକ୍ଷ। ବାଢ଼ନ୍ତି ଶୁକ ପିଅନ୍ତି ପରୀକ୍ଷ। ରାଧା କୃଷ୍ଣ ପ୍ରେମ ମତ ପ୍ରତ୍ୟକ୍ଷ ହେ, ସେ ପ୍ରେମ ବୁଝିଲେ। ସଖା, ହରିବଂଶ ଜ୍ଞାନ ଘେନ ସାଧୁ ଜନ, ଦିବ୍ୟ ଜନ ଜ୍ଞାନୀ ଜନ ହେ। ଜ୍ଞାନୀ ଆଶୀର୍ବାଦ ଖୋଜେ ରାମ ବିଜ୍ଞ ଜନ ହେ। ସଖା, ହରି ହେ ଦିନେ ନାରାୟଣ ନିଜ ମନ୍ଦିରେ ଶୋଇଥିଲେ ରତ୍ନ ପଲଙ୍କ ପରେ। ଦିନେ ନାରାୟଣ ନିଜ ମନ୍ଦିରେ ଶୋଇଥିଲେ ରତ୍ନ ପଲଙ୍କ ପରେ। ରାଧା ପ୍ରେମ ଭାବ ହୃଦରେ ଧରି, ରାଧା ପ୍ରେମ ଭାବ ହୃଦରେ ଧରି, ଦୟା ଯୁଗର ଭାବକୁ ସ୍ମରି ଯେ ରାଧାଙ୍କ ମିଳନ। ସଖା, କିଏ ଭେଟାଇବ ଶ୍ରୀ ରାଧା ବିଭବ ଦୀନବନ୍ଧୁ ନାରାୟଣ ଯେ। ହରି ଦୂତୀଙ୍କୁ କଲେ ଭରସା ଦୀନବନ୍ଧୁ ଯେ। ସଖା, ଆଜି ଏ ମଞ୍ଚରେ ଯେହେତୁ ଉପସ୍ଥିତ ଅଛୁ, ଏ ମଞ୍ଚକେ ଯେ ଯେ ବି ଆସଲେ, ସମସ୍ତେ ନିଜ ନିଜର ପରିଚୟ ଦେଲେ। ତ ଆମେ କେନ୍ତା ଆମର ପରିଚୟ ନାଇଁ ଦେଲା ସଖା? ଆମର ପରିଚୟ ବି ଦେବ। ଦେବାର୍ କେ ପଡ଼ବା। ଆସିକରି ଆମର କୃଷ୍ଣ କଳାରେ ମନମୁଗ୍ଧ ହେଇକରି 100 ଟଙ୍କା ପୁରସ୍କାର ଦେଲେ। ମା ମାତୃଶକ୍ତି ତାଙ୍କ ଚଲାପଥରେ ପୁଷ୍ପବୃଷ୍ଟି କରୁ ବୋଲ ଆନନ୍ଦେ ଏକବାର, ଆହୁ ଏକବାର। ସଖା, ଆମେ କେନ୍ତା ଆମର ପରିଚୟ ନାଇଁ ଦେଲା? ପରିଚୟ କେନ୍ତା ନାଇଁ ଦେଲା? ଦେବାକେ ପଡବା। ଦେବାର୍କେ ପଡବା? ହଏ। ମୁଇଁ ଯେ ନାଇଁ ଦେବାର୍କେ ପଡବା କାଁ ବୋଲୁଥିଲି? ହଁ। ହଏ। ଦେବାର୍କେ ଜରୁରୀ ହେ। ନାଇଁ ଦିଅ। ହେନ୍ତା କାଁ? ହଁ। ସର୍ବବ୍ୟାପକ ମୁଁ, ସର୍ବଜ୍ଞ ପୁରୁଷ, ସର୍ବଶକ୍ତିମାନ ରୂପ। ଧର୍ମ ରକ୍ଷାର୍ଥେ ଅନିତ୍ୟ ଜଗତେ ମୁଇଁ ତ ଧୋଇ ଦେଇଥାଏ ପାପ। ଯଦା ଯଦା ହି ଧର୍ମସ୍ୟ ଗ୍ଲାନିର୍ଭବତି ଭାରତ, ଅଭ୍ୟୁତ୍ଥାନମଧର୍ମସ୍ୟ ତଦାତ୍ମାନଂ ସୃଜାମ୍ୟହମ୍। ପରିତ୍ରାଣାୟ ସାଧୂନାଂ ବିନାଶାୟ ଚ ଦୁଷ୍କୃତାମ୍। ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ସଖା, ଯିମା ତ? ମୁଇଁ ତ ସେ କୁଞ୍ଜ ବିହାରୀ ହରି। ମୁଇଁ ତ ସେ ବ୍ରଜ ବିହାରୀ ହରି। ମୁଇଁ ତ ସେ କୁଞ୍ଜ ବିହାରୀ ହରି। ମୁଇଁ ତ ସେ ବ୍ରଜ ବିହାରୀ ହରି। ଭବ ବିନୋଦିଆ ମୟୂର ଚୁଲିଆ ହୋ ମୟୂର ଚୁଲିଆ, ମେ ମୟୂର ଚୁଲିଆ। ସଖା, ରାଧା ରସିଆ ମୁଇଁ, ରାଧା ରସିଆ ମୁଇଁ, ପ୍ରେମର ପୂଜାରୀ ହୋ ମୁରଲୀଧାରୀ। ମୁଇଁ ତ ସେ କୁଞ୍ଜ ବିହାରୀ ହରି। ବୁଲୁ ବାରିକ ଆଜ୍ଞା କୃଷ୍ଣ କଳାରେ ମନମୁଗ୍ଧ ହେଇକରି 20 ଟଙ୍କା ପୁରସ୍କାର ଦେଲେ। ହଁ। ମାତୃଶକ୍ତି ତାଙ୍କ ଚଲାପଥରେ ପୁଷ୍ପବୃଷ୍ଟି କରୁ ବୋଲ ଆନନ୍ଦେ ଏକବାର। ହରିବୋଲ। ଆଉ ଏକବାର। ହରିବୋଲ। ଅମିତ ଆଜ୍ଞା ଆସିକରି ଆମର କୃଷ୍ଣ କଳାରେ ମନମୁଗ୍ଧ ହେଇକରି 40 ଟଙ୍କା ପୁରସ୍କାର ଦେଲେ। ମା ମାତୃଶକ୍ତି ତାଙ୍କୁ ସଦା ସର୍ବଦା ସୁଖରେ ରଖିଦେବା ବୋଲ ଆନନ୍ଦେ ଏକବାର। ହରିବୋଲ। ତାଙ୍କ ଚଲାପଥରେ ପୁଷ୍ପବୃଷ୍ଟି ହଉ ବୋଲ ଆନନ୍ଦେ ଏକବାର। ହରିବୋଲ। ଆଉ ଏକବାର। ହରିବୋଲ। ସଖା, ଭାବକୁ ନିକଟେ ଅଭାବୀଙ୍କୁ ଦୂରେ, ଭାବଗ୍ରାହୀ ମୋର ନାମ। ଭାବକୁ ବୁଝି ମୁଁ ଭକତଙ୍କ ପାଇଁ କାମନା କରେ ପୂରଣ। ନାହଂ ତିଷ୍ଠାମି ବୈକୁଣ୍ଠେ ଯୋଗିନାଂ ହୃଦୟେନ ଚ। ମଦ୍ଭକ୍ତା ଯତ୍ର ଗାୟନ୍ତି ତତ୍ର ତିଷ୍ଠାମି ନାରଦ। ନାହଂ ତିଷ୍ଠାମି ବୈକୁଣ୍ଠେ ଯୋଗିନାଂ ହୃଦୟେନ ଚ। ମଦ୍ଭକ୍ତା ଯତ୍ର ଗାୟନ୍ତି ତତ୍ର ତିଷ୍ଠାମି ନାରଦ। ସଖା, ଦ୍ୱାରିକାନାଥ ଡାକିଲା ଦ୍ରୌପଦୀର ମନ। ଦ୍ୱାରିକାନାଥ ଡାକିଲା ଦ୍ରୌପଦୀର ମନ। ପ୍ରହ୍ଲାଦ ବୋଲେ ସର୍ବ ସ୍ଥାନେ ଭଗବାନ। ଦ୍ୱାରିକା ଧର୍ମ କର୍ମ ମତେ ଯେ ଅର୍ପଣ। କରଇ ସେ ଜନ ମୋର। ମର୍ତ୍ତ୍ୟ କର୍ମ ସାରି ଅନ୍ତକାଲେ ସେହି ସଖାକୁ ଲାଭ କରେ ମୋ ଶରୀର। ସର୍ବଧର୍ମାନ୍ ପରିତ୍ୟଜ୍ୟ ମାମେକଂ ଶରଣଂ ବ୍ରଜ। ଅହଂ ତ୍ୱାଂ ସର୍ବପାପେଭ୍ୟୋ ମୋକ୍ଷୟିଷ୍ୟାମି ମା ଶୁଚଃ। ସର୍ବଧର୍ମାନ୍ ପରିତ୍ୟଜ୍ୟ ମାମେକଂ ଶରଣଂ ବ୍ରଜ। ଅହଂ ତ୍ୱାଂ ସର୍ବପାପେଭ୍ୟୋ ମୋକ୍ଷୟିଷ୍ୟାମି ମା ଶୁଚଃ। ସଖା, ଯେଉଁ ପ୍ରାଣୀ ସର୍ବ କର୍ମ କରେ ମତେ ପ୍ରଦାନ, ଯେଉଁ ପ୍ରାଣୀ ସର୍ବ କର୍ମ କରେ ମତେ ପ୍ରଦାନ, ପ୍ରାଣ ଧର ହେ ନା ତାର, ଧନ୍ୟ ତାର ଜୀବନ। ଯେଉଁ ପ୍ରାଣୀ ସର୍ବ କର୍ମ କରେ ମତେ ପ୍ରଦାନ, ପ୍ରାଣ ଧର ହେ ନା ତାର, ଧନ୍ୟ ତାର ଜୀବନ। ଭକତ ମୋ ମାତା ପିତା, ଭକତ ମୋ ବନ୍ଧୁ, ଭକ୍ତ ମୋ ବନ୍ଧୁ। ଭକତଙ୍କ ଉଦ୍ଧାରରେ ନାମ କୃପା ସିନ୍ଧୁ, ମୁଇଁ କୃପା ସିନ୍ଧୁ। କରି କରାଉଥାଏ ମୁହିଁ, ମୋର ବିନୁ ଆନକେ ନାହିଁ। କରି କରାଉଥାଏ ମୁହିଁ, ମୋର ବିନୁ ଆନକେ ନାହିଁ। ସଖା, ରାମ ବୋଲେ ପିଣ୍ଡ ପ୍ରାଣ ସବୁ ସମର୍ପିଲି ହୋ, ରଖ ଉଦ୍ଧରି। ମୁଇଁ ତ ସେ କୁଞ୍ଜ ବିହାରୀ ହରି। ମୁଇଁ ତ ସେ ବ୍ରଜ ବିହାରୀ ହରି। ଆଶିଷ ବିଶ୍ୱାଳ ଆଜ୍ଞା ଆସିକରି ଆମର କୃଷ୍ଣ କଳାରେ ମନମୁଗ୍ଧ ହେଇକରି 20 ଟଙ୍କା ପୁରସ୍କାର ଦେଲେ। ମା ମାତୃଶକ୍ତି ତାଙ୍କ ଚଲାପଥରେ ପୁଷ୍ପବୃଷ୍ଟି କରୁ ବୋଲେ ଆନନ୍ଦେ ଏକବାର। ହରିବୋଲ। ତାଙ୍କ ସପରିବାର ସୁଖ ଶାନ୍ତିରେ ରହୁ ବୋଲେ ଆନନ୍ଦେ ଏକବାର। ହରିବୋଲ। ଆଉ ଏକବାର। ହରିବୋଲ।